ମୁଁ ଆପଣଙ୍କୁ ଅଭିନନ୍ଦନ କରୁଛି ଆମ ବିଜୟ ମିଡିଆ ତରଫରୁ। ଆପଣମାନେ ଦୀର୍ଘ ଦିନ ହେଲା ଆମ ଚ୍ୟାନେଲକୁ ଦେଖିନାହାନ୍ତି। ଏଇ ନିକଟ ଭବିଷ୍ୟତରେ ଆପଣ ଜାଣିଥିବେ, ଭାଇରାଲ ମାମା, ପଶ୍ଚିମ ଓଡ଼ିଶାରେ ପ୍ରସିଦ୍ଧି ଲାଭ କରିଥିବା ଭାଇରାଲ ମାମା, ସେହି ମାମାକୁ ଆଜି ଆମେ ଆଣି ଆପଣଙ୍କ ନିକଟରେ ଏଇ ମଞ୍ଚ ଉପରେ ତାଙ୍କୁ ସାକ୍ଷାତ କରେଇବୁ। ବର୍ତ୍ତମାନ ଆପଣ ତାଙ୍କୁ ଏକ କରତାଲି ଦେଇକିରି ସ୍ୱାଗତ କରିବେ। ଏଇ ଯାତ୍ରା କମିଟିର ସମସ୍ତ ସଭ୍ୟ, ସଭାପତି, ସମ୍ପାଦକ ତଥା ସମସ୍ତ ସଭ୍ୟ ସଭ୍ୟାମାନଙ୍କୁ ମୁଁ ଏଇ ବିଜେ ମିଡିଆ କଟାପାଲି ତରଫରୁ ହାର୍ଦ୍ଦିକ ଅଭିନନ୍ଦନ ଜ୍ଞାପନ କରି ଆମେ ଆମ କାର୍ଯ୍ୟକ୍ରମକୁ ଆରମ୍ଭ କରିବାକୁ ଯାଉଛୁ। ବିଜେ ମିଡିଆ କଟାପାଲି, ଆମକୁ ଦୁଇଟା ଜିନିଷ ଦରକାର, ଏକରେ ତାଲି, ନହେଲେ ଗାଲି। ଆପଣ ଦୁଇ ଭିତରୁ ଯେନ୍ଟା ଦେବେ, ଧରିକିରି ଆମେ ଯିମୁ, ଆଉ ଯିମୁ ଧୀରେ ଧୀରେ ଚାଲି। ତାଲି ନହେଲେ ଗାଲି, ଦୁଇ ଭିତରୁ ଯେନ୍ଟା ହେଲେ ଦେବେ ବୋଲି ମୋର ଆଶା। ବାବୁରେ ମୋହନ, ଏ ବାବୁ ମୋହନ, ଏ ମା। କାଁ ହେଲା ରେ ବାବୁ? ତୋର ନାତି କାହିଁ ଗଲା ଦେଖିଛୁ? କେ ଜାନେ କିହେ ଶଳା କାହିଁ ଗଲା ଯେ? କେନ ବାଟି ଖେଲୁଥିବା କି କେନ କାଣା ଖେଲୁଥିବା? ଏ ବୁଆ, ଦେଖ ତ, ଦେଖ ତ ଟିକେ ମା, ଦେଖ, ଆନ, ଡାକ ଆନ, ମୋର୍ କବାର୍ ଅଛେ ତାନ। ବୁଆ, ତୋର ପୁଅକେ କେନକେ ଗଲା ଯେ ଏନ୍ତା ହେଲେ? ଏ ବୁଆ, ଖାଇଦେଲୁ, ସମଲା ଟିକେ ବୋଲେ ତୁଇ କେନ୍ତା ସମଲେଇ ନି ପାରୁଛୁ? କାଁ ହେଲା ଏନ୍ଦୁରୁଛୁ କହ ତ? ହେ, ଆଇଲେ ଯା କହେମି, ତୁଇ ବି ଶୁନବୁ ଯେ। କାହିଁ ଗଲା ଟିକେ ଦେଖ। ଏ ବାବୁ, ମୋହନ ରେ! ଦେଖିଛ କାଁ ବୁଆ ଆମର୍ ବାବୁକେ? ଆମର୍ ମୋହନକେ ଦେଖିଛ କେଁ? ମହାରାଜ। ବାବୁ ମୋହନ। ଯଶସ୍ୱୀ ଭବ। ବାବୁ ମୋହନ। ହେଲାନ। କେଁ ହେଲା ଗୋ ବା, ତୁଇ ମତେ ନୁରୁଥିଲୁ? ଏତ୍କି ବେଲ୍ ଯାଏ କହ ତ, ତୁଇ କେନ ଥିଲୁ, କାଁ କରୁଥିଲୁ? ଏ, ଇ ଘର କୁକୁରା ଅଣ୍ଡା ଗୁଟେ ଦେଲା ଗୋ ବା, ହେଥିର ଲାଗି ମୁଇଁ ଦେଖି ଯାଇଥିଲି। ଏ ବା, କୁକୁରା ଅଣ୍ଡା ଦେଲା ଯେ ବଢ଼େଟେ କଥା ହେଇଗଲା। ବଡ଼ କଥା ନାଇଁ ସେ ବେଲ୍ ଗୋ, ତୁଇ ଗୁଟେ ଅଣ୍ଡା ଦେଇ ଦେ ତ। ଦେଖ ତ ହୋ, ଦେଖ, ମୁଇଁ ପରେ ଅଣ୍ଡା ଦେମି, ଇଟା କଥା କହୁଛି। ଠିକ୍ ତ କହୁଛେ ଗୋ ବା, ତୁଇ ତ ହେନ୍ତା ପଚରଉଛୁ। ହଁ, ହଁ, ଛାଡ଼, ଯା ହେଲା ହେଲା, ଯେ ଶୁନ୍ ତ ଗା ବାବୁ। ଟୁକେଲ ଦେଖି ଯିମା, ଟୁକେଲ ଦେଖି। ଇବା ତତେ ଲେଇ ନି ଲାଗ୍ବାର ଗୋ ବା, ତୁଇ କେତେଟା ବିହା ହେବୁ ଯେ ଟୁକେଲ ଦେଖି ଯିମା ବୋଲଛୁ? ହରେ ଶ୍ୱଶୁରର ଭକୁଆର ବୁନ୍, ମୋର୍ ଲାଗି କି ତୋର୍ ଲାଗି? ମୋର୍ ଲାଗି ଦେଖି ଯିମା ଗୋ ବା। ହଏ, ମୋର୍ ପରେ ମୁଡ଼ର ବାଲ୍ ପାଚଲା, ଦାଁତ ଝରଲା, ମୋର୍ ଲାଗି ଟୁକେଲ ଦେଖି ଯିମା? ତୋର୍ ଲାଗି ଦେଖି ଯିମା ରେ ବାବୁ, ତୋର୍ ଲାଗି। ଏ, ତୁଇ ମୋର୍ ମନର୍ କଥାଟେ କହେଲୁ। ଯେତେବେଲେ ମୋର୍ ସାଙ୍ଗମାନେ ବିହା ହେଇଯାଉଥିଲେ, ମତେ ଦେଖିକରି କାନ୍ଦି ପକଉଥିଲେ। ଆଜ୍ ମୁଇଁ ଗୁର୍ଦୁ ଉସତ ଅଛେଁ ଗୋ ବା। ଠିକ୍ ଅଛେ, ଠିକ୍ ଅଛେ। ଦେଖ ଗୋ ମା, ଟିକେ ସଜ୍ ବାଜ୍ କରିଦେ। ଏ ବାବୁ, ଶୁନ୍, ତୋର୍ ଟୁକେଲ ତ ଦେଖି ଯିମା, ହେଲେ ଟିକେ କହ ତ, କେନ୍ତା ଟୁକେଲ ଆନମା ଯେ? କେନ୍ତା ଟୁକେଲ ଆନମା? ହଏ, ହଏ। ଯେନ୍ ଟୁକେଲ ସମକିରନୁ ଚଣ୍ଡି ଥିବା, ହେନ୍ତାଟା ଆନମା ଗୋ ବା। ଇ ବ, ହେନ୍ତା ଟୁକେଲ କାଁ କରବୁ ବୋ? ଆଜକାଲି ଯୁଗର କଥା ନି ଜାନୁ ଗୋ ବା। କହି ଦେଖ ତ ଟିକେ। ମତେ ଯଦି କିଏ ଗଜା ବୈଶିଆ ବୋଲୁଥିଲେ, ମୋର୍ କନିଆ ସିଙ୍ଗଡ଼ା ବୈଶିଆନି ବୋଲୁଥିଲେ, ବିହା ହେବୁ କାଣା ହେନ୍ତାଟା କେଁ, ଯେନ୍ଟା କି 10-12 ଲୋକକେ ଏକଲା ପେରକି ଦଉଥିବା, ହେନ୍ତା ମେହେଜି ଆନବୁ ବୋଇଲେ ସିନେ। ଦେଖ ତ, ଦେଖ, ହେବ ଶ୍ୱଶୁରା, ହେନ୍ତାଟା କାଁ କର୍ମା ବୋ? ହେନ୍ତାଟା ଆନମା ଗୋ ବା। ଖାଇଦେଲୁ, ଖାଇଦେଲୁ, ଯେ ଶୁନ୍ ତ। କହ ଗୋ ବା। ହେନ୍ତା ଚଣ୍ଡି ଟୁକେଲ ଆନମା ଯେ, ସମକୁ ପେଲଗେଇ ଦଉଥିଲେ, ତାର୍ ସାଙ୍ଗେ ମତେ ପେଲଗେଇ ଦେଲେ କେନ୍ତା କର୍ମା ଗା ବାବୁ? ତୁଇ ତାର୍ ପାଖକେ ପାଖକେ ନି ଯାଉଥିବୁ ଗୋ ବା। ଆଚ୍ଛା, ଆଚ୍ଛା। ଠିକ୍ ଅଛେ, ଠିକ୍ ଅଛେ। ବୋଲେ ଶୁନ୍ ତ ଗା ବାବୁ, ଘଣ୍ଟାଟେ ଆନି ଦେଇଛେଁ, ଯା ଘଣ୍ଟା ପିନ୍ଧବୁ, ତୋର୍ ସାଙ୍ଗ ସରତାକେ ଡାକ୍, ମିଶିକିରି ଟୁକେଲ ଦେଖି ଯିମା। ଯା ପିନ୍ଧିକିରି ଆଇବୁ ଯା। ଆରେ ବାବୁ। ହଁ, କହ ତ ଗୋ ମା। ତୋର୍ ପୁଅ ତ ବେଢ଼ାଟେ ହେ। ହଁ। କିଏ ଜାନେ ଟୁକେଲ ଦେବେ କି ନି ଯେ? ହେନ୍ତା ତ ଦେଖି ଦେଖି 17 ଘର ହେଲାନ ଗୋ ମା। ଯଉଛେଁ, ନି ବୋଇଲେ ସେମାନେ ଦୁସରା ପିଲା ଠୁଡ଼ଗେଇ ଦେସି, ଆର୍ ବିହା କରିଦେସି। ଯଉଛେଁ ତ ଦେଖସୁଁ, କେନ୍ତା ହେବା ଯେ। ବା, ଇଟା କେନ୍ତା ଘଣ୍ଟା ଆନି? ଏ ବୁଆ, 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 ଖାଇଦେଲା, ଦେଖ ହୋ, ଦେଖ ଶ୍ୱଶୁରର କଥା ଦେଖ। ହେଟା କାନ୍ଥି ଦି ଉଲାସନ୍ ରେ ବେଡ଼ା, ହାତେ ପିନ୍ଧଲା ଘଣ୍ଟା ଅଛେ, ଆନବୁ ଯା। ମୁଇଁ ଯେ ଇଟା ବୋଲୁଥିଲି। ହାଇ ଶ୍ୱଶୁର, ଖାଇଦେଲା, ଖାଇଦେଲା ଶ୍ୱଶୁରର ଚିକର। କାଏଁ ଲଗନେ ତୁଇ ଜନମ ହେଲି ଯେ ମୁଇଁ ସୋର୍ ନି ପାଇଲି ରେ ବାବୁ ରେ। ବୈଶାଖେ ହେଲି ଗୋ ବା। ହଁ, ବୈଶାଖେ ହେଲି ଯେ ମୁଇଁ ଜାନମି କି ତୋର୍ ମା ଜାନବା? ମୁଇଁ ଜାନିଛେଁ। ଆଉ ଘଣ୍ଟା ପିନ୍ଧ, ପୁରୀ ରାପି ହ, ତୋର୍ ସାଙ୍ଗ ସରତାକେ ଡାକ୍, ଯିମା। ହଁ, ଆମେ ଟିକେ ଯଉଛୁ ଗୋ ମା, ଟୁକେଲ ଦେଖି। ତୋର୍ ନାତିକେ ଅନ୍ କରି କହିତା। ହଁ। ଚାଲ। କେ ଜାନେ ଦେବେ କି ନି ଯେ, ବେଡ଼ାଟା ଯେ। ତୁଇ ତ ବିଲେଇ ବାଗି ଠେକି ଦେସୁ ଗୋ। ହଉ, ଠିକ୍ ଅଛେ, ଯାଏସୁଁ ତ, କେନ୍ତା ହେବା ଯେ, ଶୁନ୍ ତ ବାବା, ମୋର୍ ପାଖେ। କହ ଗୋ ବା। ପାନ୍ କରି ଶୁନ୍। ହଁ। ଯେନ୍‌କେ ଆମେ ଟୁକେଲ ଦେଖି ଯିମା, ସେଟା ମୋର୍ ଲାଗଲେ ତୋର ସମଧି ଘରଟେ ଅନ୍ ଏକା। ବୁଝଲୁ? ହଁ। ମୁଇଁ ଯେନ୍ତା କହେମି, ହେନ୍ତା କହେବୁ, ଯେନ୍ତା କରମି, ହେନ୍ତା କରବୁ। ବୁଝି ପାରଲୁ ତ? ତୋର ସାଙ୍ଗେ ସାଙ୍ଗେ ଥିମି ଗୋ ବା। ହଁ, ମୋର୍ ସାଙ୍ଗେ ସାଙ୍ଗେ ଥିବୁ, ଯେନ୍ତା କହେମି, ହେନ୍ତା କରବୁ, ଯେନ୍ତା ବଲମି, ହେନ୍ତା ବଲବୁ। ବୁଝି ପାରଲୁ? ହଁ ଗୋ ବା। ହଁ, ଚାଲ୍ ଯିମା। ଯାଉଛୁ ଗୋ ମା? ଯା। ହଁ, ଯାଉଁ। ମହାରାଜଙ୍କର ଜୟ ହୋ। ସଦା ସର୍ବଦା ଏ ରାବଣର ଜୟ ହୋଇଥାଏ। ଏ ମା କଇଲାଣୀ, ଏ ମା କଇଲାଣୀ। କେହିଁ କେହିଁ ଯାଏସି ଗା ଇ ଟୁକେଲ, କେତେବେଲେ ଗଲେ ଘାଏ ଘରେ ନି ଥାଏ। ବାପା, ତୁମେ କେନ୍ତା କଥା କହେସ ବଲସି? ମୋର୍ ରଜା ଯେନ୍ତା କଇଲାଣୀ ବୁଲୁଥିଲା, ତୁମେ ବି ମତେ କଇଲାଣୀ ବୁଲୁଛ। କଲ୍ୟାଣୀ ଗୋ, କଲ୍ୟାଣୀ। ଏ ମା, କାଁ କରମି? ମୁଇଁ ପରେ କମ୍ ପଢ଼ିଛେଁ, ହେଥିର ଲାଗି ତୋର୍ ନାଁ ନି ଜାନେ ଯେ, କଇଲାଣୀ, କଲ୍ୟାଣୀ ବୋଲସି। ହଉ, ଠିକ୍ ଅଛେ ଗୋ ବା, ସେ ସବୁ କଥା ଛାଡ଼। କାଁ ହେଲା ଡାକଲ କହ ତ? ଏ ମା, ତତେ ପରେ ସେ କଣ୍ଟାପାଲିନୁ ଦେବାର ଘରେ ଦେଖି ଆଇବେ। ମତେ ଦେଖି ଆଇବେ? କାଁ ହେଲା ଦେଖି ଆଇବେ ଗୋ? ତତେ ପରେ ବିହା କରମି ରେ ମା, ହେଥିର ଲାଗି ତତେ ଦେଖି ଆଇବେ କଣ୍ଟାପାଲିନୁ ଦେବାର ଘରେ। ମୁଇଁ ବିହା ବି ନାଇଁ ହୁଏ ବୁଆ। ଏ ମା, ଶୁନ୍ ତ, ତତେ ପରେ 30 ବରଷ ହେଲାନ ଆର୍ ମୁଇଁ ଲୋକକୁ 20 ବରଷ ହଉଛେ ବୋଲି ଠକୁଛେଁ। ହେଥିର ଲାଗି କେନ୍ତା କରି ମୁଇଁ ତତେ ହାତେ ନୁ ଦୁଇ ହାତ କରିଦେଲେ ମୋର୍ ଟେନସନଟା ଫ୍ରି ହେଇଯିବା। ନାଇଁ ତ ନାଇଁ, ମୁଇଁ ବିହା ବିଲକୁଲ ନାଇଁ ହୁଏ ଗୋ ବା। ଏ ମା, କେନ୍ତା ତୁଇ ନି ମାନୁ? ଶୁନ୍ ତ ରେ ମା, ତୋର୍ ସାଙ୍ଗର ଟୁକେଲ ମାନେ ପରେ ଖଟି ଯାଇକରି ଦୁଇ ଦୁଇଟା ମାର୍ ହେଲେନ, ହେଥିର ଲାଗି ମୁଇଁ କହୁଛେଁ ତତେ ଇଥର ବିହା କରମି ବୋଲିକରି। ହୋରେ, ପିଲାମାନକେ ଦେଖ ତ, 40 ବର୍ଷେ, 45 ବର୍ଷେ ବିହା ହଉଛନ୍, ସେଟା ଫେର୍ 16-17 ବର୍ଷ ଟୁକେଲ ମାନକୁ। ଆଉ ମତେ ତୁମେ କେତେ ବରଷ ରଖି ପକାଲ ଘରେ ଯେ ହେନ୍ତା କହୁଛ ଗୋ ବା? ହେନ୍ତା ନାଇଁ ସେ ରେ ମା, ସେମାନେ ହଉଛନ୍ ପିଲା ଲୋକ୍ ଆର୍ ତୁଇ ହଉଛୁ ଟୁକେଲ ଲୋକ୍। ହେଥିର ଲାଗି ମୁଇଁ କହୁଛେଁ, ଇଥର ତତେ ବିହା କରମି ବୋଲିକରି। ହଉ, ଠିକ୍ ଅଛେ ତିନେ ଗୋ ବା, ମୋର୍ କଥା ଗୁଟେ ମାନବ ବେଲେ। କାଣା ରେ ମା, କହ ତ ଟିକେ। ସେ ପିଲାଟା ମୋର୍ ମନକେ ପାଇଲେ ଯେ ମୁଇଁ ବିହା ହେମି। ହେନ୍ତା କେଁ? ହଁ। ଶୁନ୍ ତ ରେ ମା, ହଁ। ସେମାନେ ପାର୍ଟି ଟିକେ ଆସୁନ୍, ହଁ। ତାପରେ ଦେଖମା, ତୁଇ କାଁ ହେଲେ ହରବରେଇ ଯାଉଛୁ। ଠିକ୍ ଅଛେ ତିନେ ଗୋ ବା, ତୁମର କଥା ରହୁ। ଶୁନ୍ ତ ମା, ହଁ। ତୁଇ ଟିକେ ଯା, ସେ ଚିନି ଚାହା, ଚାହା ପାଏନ୍ ନାସ୍ତା ଅଛେ କି ନି ଟିକେ ଦେଖବୁ। ଆର୍ ଯା, ଜଲଦି ସଜ୍ ବତର ହେଇକରି ବାହାରିବୁ ଯା। ହଉ, ଠିକ୍ ଅଛେ ଗୋ ବା। ବେଲା ହେଲାନ, ସମଧି ଘରେ କେନ୍ତା ନି ଆଇଲେ ଯେ? ଯିମୁ ଯିମୁ ବୋଲି ତ କାହ୍ନୁ ହେଲା ଫୋନ କରିଥିଲେ। କାଣା ହେଇଗଲା ଯେ? ସମଧି ଜୁହାର, ଜୁହାର, ଜୁହାର। ଜୁହାର, ଜୁହାର, ସମଧି ଜୁହାର। ସମଧି ଜୁହାର, ଜୁହାର, ଜୁହାର। ଏ ଶଶୁରର ବେଡ଼ା ଖାଇଦେଲା ରେ ବୁଆ, ଖାଇଦେଲା। ଓରେ ଟୁରା, ମୁଇଁ ସିନେ ତୋର ବୁଆ ଏ ଯେ ସମଧି ବଲମି, ତୁଇ ଶଶୁର ବଲବୁ, ଶଶୁର। ତୁଇ ତ କହିଥିଲୁ ଗୋ ବା, ମୁଇଁ ଯେନ୍ତା କରମି ହେନ୍ତା କରବୁ ବୋଲିଥିଲୁ, ବୋଇଲେ ହେନ୍ତା ମୁଇଁ କରୁଛେଁ। ହଁ, ହେ ବେଡ଼ାକେ ତୋତେ କେତେ ସଲା ଦେଖ ବୋ, ଉଧବ ସଲଖା ବୋ ଟିକେ। ତୋର ପୁଅ ବେଡ଼ା ବୋଲେ ସତେ ବେଡ଼ା ହେ। ହଏ। ଦେଖ ଟିକେ ଦେଖ ସଲଖା। ଯା ଜୁହାର କରବୁ ଯା। କାଁ ବୋଲବୁ କି? ଅସୁର। ଏ ଶଶୁର, ଟୁରା, ଶଶୁର ବୋଲବୁ, ଶଶୁର। ଶଶୁର ଜୁହାର। ଆୟୁଷ୍ମାନ ଭବ। ହଉ। ଆଉ ସମଧି? ହଁ ଆଜ୍ଞା। ବାଟେ ଭଲ୍ କରି ଆଇଲ ତ? ହଁ, ଆଇଲୁ। ଭଲ୍ ଭଲ୍ ହେଇକରି ପହଞ୍ଚିଲୁ। କିଛି ଅସୁବିଧା ନି ହଉ ତ? ନାଇଁ ତ ହେଇ କିଛି ଅସୁବିଧା, ଠିକ୍ ହିସାବେ ଆଇଲୁ। ଆଉ ବାଟେ ଯେ ସେ ଘୁ ମାରି ଦେଇଥିଲୁ, ହେଟା ନି କହ ଗୋ ବା। ହେଟା କହବାର କଥା। ହେଟା ନାଇଁ ବେଡ଼ା ବୁଝୁ ତ। ହଉ, ସମଧି, ଆ ଦେ ପେନ୍ ଗଡୁ ନିଅ। ହଉ, ହଉ, ହଉ। ପେନ୍ ଗଡୁ ନି ଲାଗେ, ନି ଲାଗେ, ଆମେ ଝାଡ଼ା ବସିକରି ଆଇଛୁଁ। ଛି, ଛି, ଛି। କେନ୍ ଗ୍ରହନୁ ଇ ପିଲାଟେ ଆଲା ହୋ? ହଏ ହୋ ବାବୁ, ତମକୁ ଝାଡ଼ା ଯିବାର ଲାଗି ନି ଦେଇ, ଗୋଡ଼ ହାତ ଧୋଇବାର ଲାଗି ଦିଆ ହଉଛେ। ଛି, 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 ଛି। ଖାଇଦେଲୁ, ଖାଇଦେଲୁ, ଖାଇଦେଲୁ। ଟିକେ କଲା କଲା ଥା। ଦେଖ ଉଧବ ଟିକେ ସଲଖା, ସଲଖା ଟିକେ। ହଉ, ଆଜ୍ଞା, ଯାହା ହେଲା ହେଲାନ, ଆମେ ବି ଭଲ୍ ହେଇକିରି ଆଇଲୁ। ନନୀକେ ଟିକେ ଆନତ ବୋଲେ ଦେଖତା। ଠିକ୍ ଅଛେ ସମଧି। ଏ ମା କଏଲାଣୀ, ଏ ମା କଏଲାଣୀ, ଆ ମା, କଲେ କଲେ ଆ, କଲେ କଲେ ଆ। ନମସ୍କାର, ନମସ୍କାର। ନମସ୍କାର। ଆଚ୍ଛା ମା, ତମର ନାଁ କାଣା? କଲ୍ୟାଣୀ। ଇ ବୁଆ, ତମର ବାପା କଏଲାଣୀ ବୁଲଛନ୍, ହେଟା କେନ୍ତା ଆସେ? ହେଟା ହେନ୍ତା କହେସନ୍ ଗୋ, ତାକର ମୁହୁଁ ନାଇଁ ଭାଙ୍ଗେ। ହେନ୍ତା? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ପାଠ ସାଠ କେତେ ପଢ଼ିଛ? 10 କ୍ଲାସ। 10 ପଢ଼ିଛ? ହଏ। ପାସ୍ କରିଛ ବେ? ହଁ। ଫେଲ୍ ହେଲେ ବି ଚଲବା ଗୋ ବା, ଫେଲ୍ ହେଲେ ବି ଚଲବା। ଏ ବୁଆ, ଖାଇଦେଲା, ଖାଇଦେଲା। ତୁ ଦେଖ ବହୁ ଦେଖ। ବେଲେ ରନ୍ଧା ବଢ଼ା କରି ଜାନସ? ହଁ। ସବୁ ଜାନସ? ହଁ। ଘରର କାମ ଧାମ ବି କରି ଜାନସ? ସବୁ ଜାନସି। ବନ୍ଧା ଚତରା ବି କରି ଜାନସ? ହଁ। ଆଚ୍ଛା, ଛୁଆ ପୁତାକେ ପାଠ ସାଠ ପଢ଼େଇ ଜାନବ? ହଁ, ଜାନବି। ହଉ, ଠିକ୍ ଅଛେ, ଠିକ୍ ଅଛେ। ତୁଇ ଗୁରୁଦୁ ପଚରୁଛୁ ଗୋ ବା, ହଏ। ମୋର୍ ତ ବିହା ନି ହେବାର ଦେଖୁଛୁ। ଏ ବୁଆ, ତୁଇ ହେଲେ ପଚରା, ତୁଇ ହେଲେ ପଚରା। ଯେ ଶୁନ ତ, ଯେନ୍ ପିଲା ଟୁକେଲ୍ ଏକଲା ଏକଲା କଥା ହେସନ୍, ଆମେ ଦୁଇଟା ହେମୁ କେଁ? ହେନ୍ତା ନି ହେଇପାରେ, ହେନ୍ତା ନି ହେଇପାରେ। ଆମର୍ ଜାତି ଥି ହେନ୍ତା ନି ହେଲେ ସମଧି, ଆମର୍ ଗାଁ ଗହଲି ଥି ହେନ୍ତା ନି ଚଲେ। ଟୁକେଲ୍ ଲୋକ୍ ହେ, କେନ୍ ଭିତର୍ କେନ୍ ହେବ, କାଣା ହେବା, କାଣା ନାଇଁ, ହେନ୍ତା ନି ହେଇପାରେ। ଯେନ୍ଟା ହେବା ଆମର୍ ସାମନାରେ କଥାବାର୍ତ୍ତା ହୋ। ଯେ ଶୁନ ତ ଆଜ୍ଞା, ଶୁନ, ଶୁନ, ଶୁନ। ଯୁଗକୁ ଯୁଗ ଏହି ମତେ ପରମାନନ୍ଦ ଏ ଜଗତେ, ଜାନିଛ କି ନି ଜାନି? ଟିକେ ଟିକେ ଜାନିଛେଁ ସମଧି, ମୁରୁଖ ଲୋକ୍ ତ ଏ, କାଁ କରମି କହ। ସେ ବେଲେ ରିଙ୍ଗ ସେରେମନି ଥିଲା ଆଜ୍ଞା? ନାଇଁ, ନାଇଁ ବୁଆ, ଆମେ ନି ଜାନି। ସେ ବେଲେ ଇ କାଁ କାଣା ନୂଆ ନୂଆଟା ପ୍ରି ୱେଡିଂ ଫିଡିଂ ଥିଲା? ନାଇଁ ଥେ। ତ ଇ ଯୁଗର ସାଙ୍ଗେ ଟିକେ ତାଲ ଦେଇକିରି। ଶୁନ ତ ସମଧି, ହଁ। ମୁଇଁ ଯେତେବେଲେ ବିହା ହେଲି, ହଁ। ମୋର୍ ବୁଆ ଦେଖିଥିଲା, ମୋର୍ ଲାଗି ଏନ୍ ଦେଇଥିଲା। ଇହାଦେ ତ ନାନା ବି ଭୁରକୁଟି ହଉଛେ ସମଧି। ସେଟା ବି ସତ୍ କଥା। ଇଏ ଶୁନ ତ, ଯେତେବେଲେ ବାବୁର ମାକେ ମୁଇଁ ଆନଲି, ମୁଇଁ ନି ଦେଖିଛେଁ। ସତ୍ ଏ ସମଧି। ନି ଦେଖିଛେଁ, ତାକର ଆସିକି ଢୁକେଇ ଦେଇଥିଲେ। ସତ୍ ଏ। ବରାତ ଫରାତ ବି ନି ଜାନି। ଯେ ଇହାଦେ ହେଟା ନୁର୍ମା ୟାର ମିଲବା? ନାଇଁ ମିଲେ। ତ ଇହାଦେ ପିଲା ଟୁକେଲ୍ ଦୁଇ ପଦ୍ କଥା ହେମୁ ବୁଲଛନ୍, ତମେ ବି ହଁ ବୋଲି ଦିଅ, କାଁ ହେଲା? ଚଲୁଛେ ଇହାଦେ। ଠିକ୍ ଅଛେ ସମଧି, ତମେ ଯେତେବେଲେ ମତେ କହୁଛ, ତମର କଥା ମୁଇଁ କାଟି ପାରମି କେଁ? ଠିକ୍ ଅଛେ, ହଉ। ହଉ, ହଉ। ଯା ରେ ମା, ଯା। ଯା ରେ ବାବୁ, ଯା, କଥା ହ। ଆସ ତ ୟା। ତମେ ଗାଲି ଲାଗି ଜାନସ? ଜାନସି। ଲାଗ ତ। ବରୁଘିଆ, ଗଜା ବଇସିଆ, ଭେଣା ବଇସିଆ, ଗାଲି ଯେତି, ଢାଲି ଯେତି ତତେ ବରୁଘିଆ। ଇ ବୁଆ, ମୁଇଁ ତମକୁ ଦେଖି ମତେ ଏତେ ହୁଡ଼ି ଦେଲ ନ। ଇ ବୁଆ, ହେ ତୁମେ ତ କହେଲ ଗାଲି ଦିଅ ବୋଲି, ଏଟା ଗାଲି ଦଉଥିଲି ତୁମକୁ ନାଇଁ କହି। ସତେ କେଁ? ହଁ। ଯେ ତମେ ମତେ ପସନ୍ଦ କରସ? ହଁ, ପସନ୍ଦ କରସି। ପସନ୍ଦ କରସି ଗୋ ବା, ନେମାନ ଗୋ ବା, ନେମାନ। ଏ, ତୁଇ କଥା ହରେ ବେଟା, ମତେ କହି ହଉଛେ, ଦେଖ ତ ବେଟା କି। ତମେ ବଏଲର ତୁନ୍ ରାନ୍ଧି ଜାନସ? ଜାନସି। ବଏଲର ତୁନ୍ ରାନ୍ଧି ଜାନସି ନ ଗୋ ବା, ଦୁଇ ଲୋକ ଖାଏମା ନ। ଖାଏବୁ ନ, ପଚାଇ ପଚାଇ ଖାଏବୁ ଶଶୁରା। ହେଡ଼ ଯା କଥା ହ। ମତେ କହି ହଉଛି। ତମେ କାହା କାହାକେ ଭଲ୍ ଭୁଲା ପାଉଥିଲ ଭେ? ହଁ। ଏଁ? କାହାକେ ଭଲ୍ ପାଉଥିଲ? ନାଇଁ, ନାଇଁ, ଠକୁଥିଲି, ମୁଇଁ ତ ଖାଲି ତୁମକୁ ଭଲ୍ ପାଏସି। ସତେ କେଁ? ହଁ। ବୋଇଲେ ଦୁହେଁ ବିହା ହେମା ନ? ହଁ। ହଲ୍ଦି ବୋଲ ତ। ହଲ୍ଦି। ବିହା ହେମା ଜଲ୍ଦି। ହଁ, କହ, କାଁ କାଁ ବୋଲଛୁ କହ, ଶୁନମୁ ୟା। ମତେ ଗୁର୍ଦୁ ପସନ୍ଦ ଲାଗଲା ଗୋ ବା, ଯେନ୍ତା ହଉ ନେମା ନ। ଠିକ୍ ଅଛେ, ଠିକ୍ ଅଛେ। ହଉ ଆଜ୍ଞା। ହଉ, ସମଧି ଆଜ୍ଞା। ହଁ, ସମଧି। ପିଲା ତ ପସନ୍ଦ କରୁଛେ, ହଁ। ଆମେ ବି ପସନ୍ଦ କଲୁ। ଏତକର କେନ୍ତା କେନ୍ତା କର୍ମା ଯେ କହ। କାଁ କର୍ମା ସମଧି? ପିଲା ଟୁକେଲକର ପସନ୍ଦ ହେଲେ ହେଲା, ଆମେ କାଁ ପେନ୍ ବୁଲା ଲୋକ। ଇନ କାଣା ଗୋ କାକା, ଇ ଗ୍ରୁପ ପାର୍ଟି ମିଟିଂ କଲା ଏନ୍ତା ପଇସା ଭାଗ କରୁଛ ଯେ? ହେନ୍ତା ନାଇଁ ସେ ରେ ବାବୁ, ଆମର ସେ କୋଟାପାଲିନୁ ଦେବାର ଘରେ ଦେଖିଛନ୍, ଇଥର ତୋର ନାନୀକେ ପରେ ବିହା କର୍ମା ଯେ। ଏଟା ତ ଟିକେ କହମିଆ, କହମିଆ। ତୁଇ ଦେବାରର ପୁଅକେ ଟୁକେଲ ଦେମି ବୋଲଛୁ, ଇ କେତେ ବେଡ଼ା ଇ ନି ଜାନି। କେନ୍ତା ହେଲା ଯେ ପିଲା? ଇ ତ ଟ୍ରେନ ନ ଝାଡ଼ା ବସିଥିଲା, ତାକେ ଟିକେ ଟିକେ ହେଲେ ଟ୍ରେନ ଢୁସି ଦେଇଥିଲା ନା ପରେ, ତୁଇ ଫେର ଇଟାକେ ଟୁକେଲ ଦେମି ବୋଲୁଛୁ। ତୁଇ କେନ ଟ୍ରେନ ଚିପାଲା କି କେନ କାଣା ଚିପାଲେ, ତୁଇ ତ ସବୁ ଜାନିଛୁ ବୋ। ଏନ୍ତା କରି କରି ମୋର୍ ଝିକେ ତ ମୁଇଁ ରଖିଦେଲି ନ। ଆରେ, ଇ ତାର ବୁଆର କଥା କାଣା କହେବୁ? କେଡ଼େ ଫରଜରି ଆଏ ଯେ ତୁଇ ନି ଜାନି। ଇ ତ ତାକର ଗାନ ଠକି ଠକି ଖାଏସି ବୋ। ମୁଇଁ କେନ ତାକେ ଜାନଲି, ସେ ବିଭିନ୍ନ ମାର୍ଶାଲ ଫୋନ କଲେ ବୋଲି କାନ ମୁଇଁ ଜାନିଛେ। ଇ ଜାନେ ବୁଆ, ତୋର କଥା ମତେ ଡାଉଟ ଲାଗୁଛେ। ତୁଇ ଯଦି ଦେବାର ଘରକେ ଟୁକେଲ ଦେବୁ ବୋଲେ, ମୁଇଁ ତୋର ଝିର୍ ବିହାକେ ଆସେ ନି। ନି ଆସୁ ବୋଲେ ଯା। ନି ଆସେ। ମୁଇଁ ଏଥର ମୋର୍ ଝିକେ ବାଧ୍ୟ ଦେମି। ଇ କେନ କେନ ଜାନସି ବୋ, ମୁଇଁ କେନ ଝାଡ଼ା ପଡୁଛେ, କାଣା କହୁଛେ ଯେ? କି ଜାନେ ବାବୁ, ତୁଇ କେବେ ସମ୍ବଲପୁର ଯାଇଥିଲୁ କେଁ ବୋ? ହଉ, ବୋଇଲେ ଉଦ୍ଧବ ବାବୁ, କେନ୍ତା କେନ୍ତା କର୍ମା ଦେଖ। ଯେନ୍ତା ହଉ ନେମା ନ ଗୋ ବା। ଯେନ୍ତା ହଉ ନେମା ଯେ, ସେ ତୋର ଶଶୁର ହଁ ବଏଲେ କେନ ନେମା, ଫେର୍ ରହ, ମୋର୍ ମା କେ ଫେର୍ ପଚରାମି, ତେନେ ଯା କେନ ନେମା। ତୁଇ କାକଣା କାକଣା ବୋଲସୁ, ମୁଇଁ ସୋର୍ ନି ପାଇପାରେ। ମୁଇଁ ଡାକି ଆନୁଛେଁ, ଆସିକିରି ବାଟେ ଅଟକେଇ ଦେଇଥିଲି ମୋର୍ ମା କେ, ଜାନିଛୁ? ତୋର ଡାକି ଆନ ଯାକ। ହଁ, ଡାକି ଆନ, ଡାକି ଆନ। ହ୍ୟାଲୋ। ଏଟା। ଏ ଟୁକେଲକେ ଆନବା କେଁ? ହଏ, କେନ୍ତା ଅଛେ ଦେଖ ତ ଗୋ। ବିହା ହେବାର କେଁ ଯେ? ନାଇଁ ହେବାର ତାହେଲେ ଗୋ। ନି ହେବାର ତାଲି ଗୋ, ହେଟା ଆଗରୁ ବି ଟୁକେଲ ମାନେ ଶାଢ଼ୀ ପିନ୍ଧସନ୍। ଆମର ଗାଁନ ନି ଦେଖୁ କେଁ, ଜନ୍ମାଷ୍ଟମୀ, ଶିବରାତ୍ରି କଲେ ଶାଢ଼ୀ ପିନ୍ଧସନ୍ ଯେ। ପହେଲେ ଦେଖ ରେ ମା, ତୋର ପାସ୍ ପସନ୍ଦ ହେ, ମୁଇଁ ଆର୍ କାଣା କହେମି ଦେଖ। ମତେ ପିଲାକେ ଟିକେ ପସନ୍ଦ ନାଇଁ ଲାଗବାର ଗୋ ବା। ମତେ ବି ତ ଟିକେ ଡାଉଟ ଲାଗୁଛେ ରେ ମା, ପିଲା ତ ବେଡ଼ା ଥିବାର ବାଗିର ଲାଗୁଛେ। ଦେଖୁଛୁ କି ନି, ଆସୁନ୍ ଥେ, ମତେ ସନ୍ଧି ଜୁହାର ବଏଲାନ। ଇ ଶଲା ମୋର୍ ଝିକେ ଆର୍ ପୁଷବା ବାଗିର ଲାଗୁଛେ। ଦେଖ ରେ ମା, ଇହାଦେ ତ ପିଲା ଟୁକେଲକର କଥା ଆର୍ ମୁଇଁ କାଁ କରମି? ନାଇଁ ଗୋ ବାପା, ମତେ ପସନ୍ଦ ନାଇଁ ଲାଗବାର। ଆଜ୍ଞା। ହଉ ସନ୍ଧି। 17-18 ଘର ଦେଖି ଗଲୁନ, ଗୁଲଗୁଲା ସୁଲସୁଲା ହେଇକିରି କହୁଛୁଁ, ଟିକେ ହଁ ବୋଲି ଦିଅ। ଆଉ କାଁ ବୋଲି କହେମୁ? ମୋର୍ ଗୁତେ କାଣା ହଉଛେ ସନ୍ଧି? ହଏ। ମୋର୍ ଝି ଯେନ୍ଟା କହୁଛେ ହେଟା ଏ। ହଉ, ତମର ଇଚ୍ଛା ଯେ, ଘରେ ଟିକେ ବିଚାର ହେଇକିରି ଖବର ହେଲେ କରବ ଟିକେ। ଠିକ୍ ଅଛେ ସନ୍ଧି। ହଏ। ଆମେ ତମକୁ ହେଲା ନି ହେଲା ଫୋନ କରମୁ। ଠିକ୍ ଅଛେ, ଠିକ୍ ଅଛେ। ଶୁନ୍ ତ ଗୋ କକା। ହଁ, କହ। ଆମେ ପରେ ସେ ରିଙ୍ଗ ସେରିମନି କରମା। ହେନ୍ତେ। ତୋର ପୁଅ ତତେ ଲାଜେ ନି କହେବାର, ମତେ କହୁଛି। ହେଁ, କାଣା କରମା ରେ ବାବୁ? ରିଙ୍ଗ ସେରିମନି କରମା ଗୋ ବା। ଘୁଡ଼ା ସେରିମନି କରୁଛେ। ହଏ ଗୋ ମା। ହଁ, କରମା, ରିଙ୍ଗ ସେରିମନି କରମା। ଏ ବାବା, ଖାଇଦେଲ, ଖାଇଦେଲ। ପହେଲା ତ ସେଟା ହେବାର ନାଇଁ, ତାହେଲେ ରିଙ୍ଗ ସେରିମନି ଯାଏ ଗଲାନ କଥା। କେନ୍ତା କରମା ଉଦ୍ଧବ? ରିଙ୍ଗ ସେରିମନି କାଣା ଏ ବାବୁ? ଏ ବାବା, ବାବା, ବୁଝା, ବୁଝା, ବୁଝା। ତୁଇ ନି ଜାନୁ ଗୋ, ରିଙ୍ଗ ସେରିମନି ନି ସେଟା, ରିଙ୍ଗ ସେରିମନି ବୋଲସନ୍। ତୁଇ ଜାନୁ ନି, ଓ କହୁଥିସୁ ଖାଲି। ଅଜେ ମାମା ଟିକେ ଆଗଲି ଲୋକ ହେ। ସିଲିବେ ଯେ, କାଁଟେ ହେଲା ବୋ? ତୁଇ ରିଜମି ହେସୁ ଯେ? ପହେଲା ତୋର ଶଶୁର ଘରେ କାଁ ବୋଲଛନ୍ ଦେଖୁଁ ତ। ହଉ, ଠିକ୍ ଅଛେ ଆଜ୍ଞା। ତମେ ଭାଲ୍ ବିଚାର ହେଇକିରି ଆମକୁ ଖବର ଦେବ। ଠିକ୍ ଅଛେ ସନ୍ଧି। ଆଉ ହଁ ନି ବୋଲନ ଗୋ ବା, ଇମନକର କଥା ନୁ ଜନା ଗଲାନ, ମୋରଟା ଆଉ ଠିକ୍ ନି ହୁଏନ। ତୁଇ କାଁ ବୋଲଛୁ ରେ ମା? ତୁଇ କହ। ମୁଇଁ ବିଲକୁଲ ନାଇଁ ଗୋ ବା, ମୁଇଁ ବିହା ନାଇଁ ହୁଏ। ଏ ବାବା, ଖାଇଦେଲ, ଖାଇଦେଲ। ଏତେ ଘର ଗଲି ରେ ବାବୁ, କାହିଁ ନି ହେଲା। ତୁଇ କେଁ ଲଗ୍ନେ ଜନମ ହେଲୁ, ମୋର କପାଲ ଫଟା ବାଗିର ଲାଗୁଛେ। କେନ୍ତା କର୍ମା କହ? ଶନି ମେଲାଟେ କର୍ମା ଗୋ ବା। ତୋର ବୁଆ ମେଲା କରୁଛେ, ଚାଲ ଘରକେ। ଉଦ୍ଧବ। ଦେଖ କକା, ଗଲା ଥର ଏନ୍ତା ମାନି ଚଉରା ଆନଲୁ ତୋର ପୁଅ ବେଡ଼ାକେ, ହଁ। ଆର୍ ସେନ ନି ଠିକ୍ ହେଲା ଯେ, ଇଟା ଗୁଟେ ମୋର୍ ପୁଅ ବୋଲୁ ମତେ ବିହା କରିଦେଲୁ। ହଁ। ସେ ବୁଆ ସେନ ଇହାନି ରିଲ୍ସ ବନଉଛେ, ହେଥିନ୍ ମୁଇଁ ଚଲି ପାରମି? ତତେ ଆର୍ ତୋର ପୁଅକେ ଶହେ ଜୁହାର, ତମର ବିହା ବରପନ୍ଦିନ ଆମକୁ ଡାକବ ନାଇଁ। ଏ ବାବା, ହେ କଥା ଫେର୍ କହୁଥିସୁ, ଚାଲ ପଲାମା ଚାଲ।